ହେଲୋ ଗାଇସ୍, କେନ୍ତା ଅଛ ତମେ ମାନେ? ଭଲ୍ ଭଲ୍ ତ? ତ ମୁଇଁ ପଲେଇ ଆଇଛେଁ ଆଜକା ତେତେଲ୍ ନେଇ। କାଏଁ କି ସୋଜ୍ ଘରେ ବସିକରି ଫାଲତୁ ମୋବାଇଲ ଦେଖୁଥିଲି ବେଲେ ଘରର୍ ଲୋକ୍ ଝାଡ଼ଲେ ଦୁଇ ପଦ୍, ବେଲେ ମୁଇଁ ପଲେଇ ଆସଲି ତେତେଲ୍ ନେଇ। ତାପରେ କାଣା, ଜୁହାର୍ ଟିକେ କରି କୁରା କରି ଝାଡ଼ି ଦେସି ପଥରଟେ ଯେ ତେତେଲ୍ ଗଦେଇ ହେଇଯାଏସି କେତନି କେତେ। ତେତେଲ୍ ନି ପଡ଼ି ଆଉ ଇ ଦୁଇଟା କେନ୍ତା ଖୁଜୁଛନ୍ ଦେଖ। ତମେ ଖୁଜବ ବେଲେ ଖୁଜ, ମୋର୍ ଗେନ୍ଧା ନି ପାରେ ଖୁଜି ଖୁଜା କହେସି। ଆଉ ତେତେଲ୍ ଟିକେ ଚାଟି ଦେଖସି ମିଠା କରୁଥିବା ବୋଲି, ଦେଖଲା ବେଲେ ଖଟା ଆଗେ ହିଟେ। ଆଉ ଖରା ଯେନ୍ ଝାଡୁଥିସି ଯେ ଲାଙ୍ଗ ଛାଟେ କରି ପଡ଼ିଥିସି। ତାପରେ ସେ ଦୁଇଟା ଉଣେଇ ସାରଲୁ ନ କହେସନ୍ ଆଉ ଚାଲ୍ ଯାଉଁ କହେସନ୍ ବେଲେ ଉଠି ପଡ଼ସି। ତେତେଲ୍ ଦେଖ କେତେ ଉଣେଇଛୁ ଯେ। ମୁଇଁ ନି ଉଣେଇ କନ, ସେ ଦୁଇଟା ଉଣେଇଛନ୍ ଯେ। ଶାୟରୀ ଗୁଟେ ମାରମି କେଁ, ଶୁନବ, ଶୁନି ପକ ଫୁକଟିଆ ବାଲେ। ଗଛ୍ ଯାହାର ବି ଥାଉ, ତେତେଲ୍ ମୋର୍ ଏ। ଟାଇମ୍ ବି ହେଇଯାଇଥିସି ନ ବେଲେ ଘର୍ ଯିବା ଲାଗି ବାହାରି ପଡ଼ସି। ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ଫଲୋ ଟେ କରିଦେଇଥିବ। ନେକ୍ସଟ ମିଲମା ଗୁଟେ ମିନି ବ୍ଲଗ୍ ରେ।